ଏବେ ଗୁଞ୍ଜନ, ଇଆଡ଼େ ଦେଖ, ସିଧା ଦେଖ। ହଁ। ହଁ, ବଢ଼ିଆ ଦେଖୁଛୁ ବୋ, ଫଟୋ ଉଠା ବୋଲେ। ତ ହେ ମା ଲାଗି, ହେ ନାରୀ ଲାଗି ଏକା ଆମେ ଇ ଦୁନିଆକେ ଆଇଛୁଁ। ତ ନାରୀ ଗୁଟେ ପାଲବାର୍ ଲାଗି କାଣା ଖରାପ ଅଛେ କେଁ? ଫାଇନାଲି ଦେଖ, ଅଣ୍ଡାରେ କେନ୍ତା ହେଇଛେ ଯେ। ନି, ନି। ଏ ଗୁଞ୍ଜନ। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ଫେର୍ ଥରେ ଗୁଟେ ନୂଆ ଜବରଦସ୍ତ ସମ୍ବଲପୁରୀ କୋଶଲି ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ ଜଣାଉଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ଗଲା ବହୁତ ଭଲରେ ଅଛୁଁ, ମୁଇଁ, ଗୁଡ୍ଡି ଆଉ ଗୁଞ୍ଜନ କରି। ତ ଆଜି ଆକ୍ଚୁଆଲି କାଣା କି ଆମେ ଆମର୍ ଛୁଆର 2 ମନ୍ଥ କମ୍ପ୍ଲିଟ୍ ହେଲା, ତ ସେଥିର୍ ଲାଗି ଗୁଟେ ଛୋଟିଆ ସେଲିବ୍ରେସନ୍‌ଟେ କର୍ମା। ତ ସେଟାକେ ଦେଖାମି ଆପଣଙ୍କୁ, କେନ୍ତା କେନ୍ତା କର୍ମୁ, କାଣା କାଣା କର୍ମୁ ଯେ। ଆଉ ଆମର୍ ଗୁଡ୍ଡି କାମରେ ଲାଗିଗଲାନ, ତାକେ ଡାକୁଛେଁ ଟିକେ ଦେଖୁନ୍। ଇଆଡ଼େ ଦେଖ ତ ହୋ ମ୍ୟାଡ଼ାମ୍, ଟିକେ ଦେଖ ହୋ। ନାଇଁ, ସେ ଟିକେ କାଣା ଆକ୍ଚୁଆଲି ବ୍ୟସ୍ତ ରହିଛେ। ଦେଖ, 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 ଏଠି ଦେଖ। ହାଏ। ଯେ ସେଲିବ୍ରେସନ୍ କର୍ମା ତ? ହଁ, କର୍ମା। ଆକ୍ଚୁଆଲି କାଣା ହେଲା କି ଆଜି ଲେଟ୍ ହେଇଗଲା ନା, ଆଉ ମୁଇଁ ଟିକେ କାମ୍ କରି ଯାଇଥିନି, ଆଉ ସେଥିର୍ ଲାଗି ଇହାଦେ ଆସ୍ଲି ବେଲେ ଏବେ ସେଲିବ୍ରେସନ୍‌ଟେ କର୍ମା ଛୋଟିଆଟା ଗୁଟେ, ମାନେ ଯାହା ବି ହଉ ଭାଇ, ଛୋଟ ଲୋକ, ଛୋଟ ମୋଟ ଲୋକ ଭାଇ, ତ ସେନ୍ତା କରି କର୍ମା। ଆଉ ତ ଚାଲୁନ୍ କର୍ମା, ଆଉ ଆପଣମାନେ ସାଥ୍ ଦେବେ, ଭିଡ଼ିଓକେ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁଥନ୍, ଦେଖୁଥନ୍। ଆଉ ଚାଲୁନ୍ ଦେଖମା। ଆଉ ଦେଖବାର୍ ଆଗରୁ ଯେନ୍ ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଭିଡ଼ିଓ ଆପଣଙ୍କୁ ଭଲ୍ ଲାଗୁଛେ ଆମର୍, ବୋଇଲେ ଭିଡ଼ିଓକେ ଟିକେ ଲାଇକ୍ କରିବେ। ଆପଣମାନଙ୍କର ସପୋର୍ଟ ଆଉ ଭଲ୍ ପାଇବାର ସବୁବେଲେ ଏନ୍ତା ଥାଉ। ତ ଚାଲୁନ୍ ଯିମା, ସେଲିବ୍ରେସନ୍ କର୍ମା। Let's go. A few moments later. ଆମେ ଦୁଇ ଜଣ ରେଡ଼ି ହେଇଗଲୁନ, ଆଉ ଇଟା ଉଛେ ସାରିନୁନ, ଏଥିରେ କାଟମା, ଜାଣା ବି କର୍ମା କର୍ମା, ଆର୍ ଛୁଆକେ ଶୁଆମା। ତ ଚାଲୁନ୍, ଆଉ ଟାଇମ୍ ବି ହେନ୍ତା ବି 2:30 ହେଇଗଲାନ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ଗୁଡ୍ଡି ଷ୍ଟାର୍ଟ କରୁଛନ୍। କର, କାଣା କାଣା କରୁଛ ଜାଣିଛ ଯେ କର, କାଣା ଜାଣିଛ ଯେ କର। କାଣା କର୍ମା? ହଁ। କାଣା କର୍ମା? ଏମାନେ କାଣା କରବା, ନି ଜାନବା, ଡିସାଇଡ୍ ନି କରବା। ଦେଖ, ମହାନ ମୁସ୍କିଲ ହେଇଗଲା ବାବୁ। ତ ଫ୍ରେଣ୍ଡସ୍, ଆମେ ଏଇଟା ଅରୁଆ ଚାଉଲ୍ ନେଇଛୁ, ଆଉ ଅରୁଆ ଚାଉଲ୍‌ରେ କାଟମା ଜାଣବେ। ତ ମୁଇଁ ଭାବିଛେ କି ଯେହେତୁ ଶ୍ରାବଣ ମାସ ଚାଲିଛେ, ତ ଭଗବାନଙ୍କର ଶିବଲିଙ୍ଗଟା ପହିଲା କାଟମା ଜାଣବେ। ଦେଖ କାଣା ହଉଛି କି। ଆର୍ ଆମର୍ ଗୁଡ୍ଡି ତ ନି ଜାନେ ବୋଲଛେ ଭାଇ, ମୁଇଁ କାଟୁଛେଁ, ଜାଣା ବି ହୋ ଦେଖାଯିବା, ଯାହା ହେବା, କାଟୁଛେଁ ମୁଇଁ। ହେଲ୍ପ କରବେ ସେମାନେ ଟିକେ ଟିକେ ଆରୁ। କରବ କି ନି ହେଲ୍ପ ହୋ? କରମି ଯେ। ହଁ। କେତେ ଚଉଲ୍ ଟିକେ ଦେ ଲାଗବ ଟିକେ। ହଁ। ମୁଇଁ ଖାଲି କାଟୁଛେଁ ଏଟା ମୁଟା କରିକି। ଦେଖ କେନ୍ତା କାଟୁଛେଁ। ଟିକେ ସେଟିଂ କରବା ପଡ଼ବା ଏଟା। ମୁଇଁ ସେଟିଂ କରିଦେମି, ତମେ ଖାଲି କାଟ। ଏଟା ତଲ୍ ଉପରେ ହେଇଯାଉଛି। ମୁଇଁ କାଣା ଟିକେ ସେଟିଂ କରିଦେଲି, ଆର୍ ସେଟାକେ ସେ ଇହାଦେ କାଟୁଛେ, ଦେଖ, ଦେଖିପାରୁଥିବେ। ଦେଖ। ଗୁଡ୍ଡି ଇଟା ଚଉଲ୍ ଦେଇକି ତାକେ ଟିକେ ମେକଅପ୍ କରୁଛେ। ଆକ୍ଚୁଆଲି ଆମେ କାଣା କରୁଛୁଁ, ତଲ୍ ଉପରେ ହେଇଛେ, ମାନେ ବେଡ଼୍‌ରେ କରୁଛୁଁ, ତ ହେଥିର୍ ଲାଗି ତଲେ କରିଥିଲେ ମୋର୍ ଖିଆଲ୍ ଟିକେ ଭଲ୍ ହେଇତା ବାଗିର୍ ଲାଗୁଛେ। ଆଜି ବର୍ଷା ହଉଛେ, ସେଥିର୍ ଲାଗି ତଲେ ନି କରବାର୍ ନା। ହଁ, ବର୍ଷା ବି ହଉଛେ ନା, ସେଥିର୍ ଲାଗି। ତ ଫାର୍ଷ୍ଟ ଶିବଲିଙ୍ଗଟା କାଟି ଦଉଁ, କାଣା ହଉଛେ ଦେଖୁଁ କେନ୍ତା ହେବା ଯେ। ଯେନ୍ତା ବି ହଉ କର୍ମା, ଆପଣଙ୍କର ସପୋର୍ଟ ଆଉ ଭଲ୍ ପାଇବା ଥାଉ ସବୁବେଲେ ଏନ୍ତା। ତ ଫାଇନାଲି ଏତେ ଲେଖି ସାରିନ ଦେଖ, ଶିବଲିଙ୍ଗଟେ କାଟନି ଆଉ ମମ୍ ଲେଖିଛେ, ଆଉ ସେଟାକେ ସେ ଚିତ୍ରଉଛେ, ତାର୍ ମାନେ ଠିକ୍ ସେଟିଂ କରୁଛେ। ଆଉ ଦୁଇ ଜଣ କାଟୁଛୁଁ ହୋ, ଏକଲା ଥୋଡ଼ି ନା କାଟୁଛେ କେ ମୁଇଁ, ଦୁଇ ଜଣ କାଟୁଛୁଁ ମିଶିକରି, ହେଲ୍ପ କରୁଛେ ମତେ ଗୁଡ୍ଡି ବି। ଆଉ ଚାଲୁନ୍ ଆଗକେ ଆର୍ କାଣା କାଣା କରୁଛେଁ ଦେଖୁଁ, କେନ୍ତା କେନ୍ତା କାଟମା, ମମ୍ କାଟନା ଫେର୍ ଡେଟ୍ ଲେଖମା। ଭାଇ ଭିଡ଼ିଓ କେନ୍ତା କଣ୍ଟିନ୍ୟୁ କରୁଥନ୍, ଭିଡ଼ିଓ ଟିକେ ସପୋର୍ଟ କରୁନ୍ ଭାଇ, ଆପଣଙ୍କର ସପୋର୍ଟ ଥିବା ହେଲେ ଏନ୍ତା ନୂଆ ନୂଆ ବ୍ଲଗ୍ ସବୁବେଲେ ଆସୁଥିବା ଭଲ୍ ଭଲ୍ଟା। ନା ବୋଲ, ନା କେଁ ବୋ ଗୁଡ୍ଡି? ହଁ। ଭଲ୍ ଭଲ୍ ବ୍ଲଗ୍ ଆନିକରି ଆମା କି ନି? ହଁ, ଭଲ୍ ଭଲ୍ଟା ଆନିକରି ଆମା। ବର୍ଷା ସିଜନ୍ ଆସିଗଲା। ଭଲ୍ ଭଲ୍ଟା ଆସ୍ବା ଯେ। ଘର ଅନ୍ଧାର ଦିଶୁଛି ଟିକେ, କାଁ କର୍ମା ହୋ, ମହା ମୁସ୍କିଲ୍ ହେ। ଆକ୍ଚୁଆଲି କାଣା କି ଆମେ ଯେହେତୁ ଘର କରୁଛୁ ନା, ଟିକେ ଅନ୍ଧାର ଅନ୍ଧାର ଲାଗୁଛି, ଟିକେ ଅନ୍ଧାର ଦିଶୁଛି ବି, ଟିକେ ମ୍ୟାନେଜ୍ କରିବେ। ତ ଦେଖୁନ୍, ଚଉଲ୍ ଚଉଲ୍ ଲେଖିଛୁଁ, ଆଉ ଫାଇନାଲି ଆମେ ଏତେ କରି ସାରିଲୁନ, ଆଉ କରବାର୍ ବାକି ଅଛି। ଟିକେ ଏନ୍ତା ସପୋର୍ଟ କରୁଥନ୍, ଦେଖୁଥନ୍ କାଣା ହେବା ଆଗକେ ଯେ। ଇ ଭିତରେ ଘର ମାନେ ହୋ ଗରମ ବି ବହୁତ ଲାଗୁଛି, ପଙ୍ଖା ମୁଖି ବନ୍ଦ କରିଦେଇଛୁଁ ଟିକେ, ମାନେ ଉଡ଼େଇ ନଉଥିଲା ଯେ, ଆଉ ଫିର୍ ବି କରୁଛୁଁ, ଗରମ ଲାଗଲେ ବି କର୍ମା ନା ଯେନ୍ତା ସେନ୍ତା କରି। ଦେଖିପାରୁଥିବେ, ଏତ୍କି କରନୁ ନ। ତ ଚାଲୁନ୍ କର୍ମା ଏଖା ଯେନ୍ତା ସେନ୍ତା କରି ପୁରା ମସ୍ତ କରି କର୍ମା ହୋ। ତ ଫାଇନାଲି ଆମେ ଏତ୍କି କାଟି ସାରିଲୁନ, ଆଉ ଏବେ ଏଟାକେ ଟିକେ ସେଟିଂ କରିଦେମା, ଆଉ ଫୁଲ୍ ଆନମା, ଫୁଲ୍‌ରେ ଟିକେ ସେଟିଂ କର୍ମା। ଦେଖୁନ୍ କେନ୍ତା ଦିଶୁଛେ ଯେ ପୁରା। ଆଉ ଟିକେ ସେଟଅପ୍‌ରେ ସବୁ କିଛି କାଟଲା ପରେ ଆଉ ଟିକେ ଭଲ୍ ଲାଗ୍ବା। ଆଉ କାଣା ହଉଛେ କି ଭିତରେ ଟିକେ ବେଶୀ ଗରମ ଲାଗୁଛେ ବେଲେ ନା କାଟବାଟା ବହୁତ ମୁସ୍କିଲ ହେଇଯାଉଛେ। ଆରୁ ଦେଖୁଥିବେ ତ ଝାଲ ଝୁଲି ବାହାରି ଯାଉଛେ। ଆମେ ନେକ୍ସଟ ଟାଇମ୍ ଦେଖମା, 3 ମନ୍ଥ ବେଲକେ କାଣା କର୍ମା କି ତଲେ କାଟମା, ଆଉ ତଲେ କାଟଲେ ଭଲ୍ ହେବା ମୋର୍ ଖିଆଲେ। ଆଉ କାଣା କି ଇନେ ଟିକେ ଅସୁବିଧା ହେଇଯାଉଛି, ବହୁତ କଞ୍ଜେଷ୍ଟେଡ଼ରେ କାଟବାକେ ପଡୁଛେ, ବହୁତ ମୁସ୍କିଲ ହେଇଯାଉଛେ ଟିକେ, ମାନେ ଚଉଲ୍ ମାନେ ଇଆଡ଼େ ସିଆଡ଼େ ପଡ଼ି ଯାଉଛେ। ଆଉ ମାନେ ସେ ତଲେ ଯେନ୍ ସେ ବେଡ଼ସିଟ୍‌ଟା ଦେଇଛୁଁ, ସେଟା ବି ଇଟା ସେଟା ହେଇଯାଉଛେ, ତଲେ ଉପରେ ହେଇଯାଉଛେ। ତ ଚାଲୁନ୍, ଇଥର ଯେନ୍ତା ସେନ୍ତା କରି ବହୁତ ମାନେ ଇଥର ଭଲ୍ କରି କାଟମା, ଏନ୍ତା କରି କାଟିଦଉଁ। ଆଉ ନେକ୍ସଟ ମନ୍ଥରେ ମାନେ ତଲେ ଏକା କାଟମା। ତ ଦେଖୁନ୍, ନିନି ଶୁଇ ପଡ଼ିଛେ, ଫିର୍ ବି ତାକେ ଟିକେ କଜଲ ଫଜଲ ମଖେଇ ଦଉଁ ଆଉ ଫଟୋ ଫୁଟା ଉଠାମା। ଦେଖୁଥିବେ ତ କେନ୍ତା ମାନେ ଟିକାଟା ମଖେଇ ସାରିଲେନ ତାକର୍ ମା। ତ ଯାହା ବି ହଉ, ମାନେ ଶୁଇଥିଲେ ବି କର୍ମା। ଆଉ କଜଲ ଟିକା ଟିକେ ସବୁ ଲଗେଇ ଲୁଗା ଦଉଁ, ଆଉ ଫୁଲ୍ ଦୁରା ବି ତୁଲି ଦଉଁ, ତାପରେ ସେଟିଂ କର୍ମା, ଫେର୍ ମାନେ କର୍ମା ସେଲିବ୍ରେସନ୍। ତ ଏବେ ମୁଇଁ ଆମର୍ ମନ୍ଦାର ଗଛ୍ ନିକେ ପଲେଇ ଆଇନ ଫୁଲ୍ ତୁଲବାର୍ ଲାଗି। ଆଉ କେନ୍ତା ଫୁଲ୍ ଫୁଟିଛେ ଦେଖୁନ୍, ପୁରା ବହୁତ୍ ଫୁଲ୍ ଫୁଟିଛେ। ତ ଆମେ କାଁ କର୍ମା କି ତୁଲି ନେମା ସବୁ ଫୁଲ୍, ମାନେ ଯେତେ ହେବା ହଉ, ଯେତେ ଦରକାର ହେବା ହେତେ ଫୁଲ୍ ତୁଲମା। ସବୁ ତୁଲି ନେଲେ କାଁ କରି ଅଲଗା ଲୋକର୍ ବି ଲାଗି ବି କାମରେ ଆସୁ। ଏକଲା ତୁଲି ନେବାଟା ବହୁତ ମାନେ ଭଲ୍ ନାଇସେ ହୋ। ଠିକ୍ ଅଛେ, ତ ମାନେ ଯେତେ ଦରକାର ତୁଲି ନେମା। ପାଏନ୍ ପଡ଼ିକରି ଫୁଲ୍ କେନ୍ତା ଦିଶୁଛେ ଦେଖୁନ୍, ମନ୍ଦାର ଫୁଲ୍ ମାନେ ପୁରା ଗଜବ୍ ଦିଶୁଛେ। ପାଏନ୍ ବୁନ୍ଦେ ବୁନ୍ଦେ ପଡୁଥିଲେ ଖତରା ଦିଶୁଛେ, ସତ୍ କଥା କହେବାକେ ଗଲେ ପୁରା ଖତରନାକ୍ ଦିଶୁଛେ ଦେଖ। ତ ଫ୍ରେଣ୍ଡସ୍ ମାନେ, ଆକ୍ଚୁଆଲି ଯେନ୍ ଫୁଲ୍ ଯେନ୍ ତୁଲି ଯାଇଥିନି, ଫୁଲ୍ ତୁଲିକରି ଆନିକରି ଏଟା ମୁଇଁ ଫୁଲ୍‌କେ ସେଟିଂ କରି ସାରିନିନ। ଆଉ ଦେଖିପାରୁଥିବେ, ଲାଇଟ୍ ବି ଜଲେଇଛେ, ମୋବାଇଲ୍ ନାଇଁ ଦିଶୁଥି ଯେ, ମାନେ ଅନ୍ଧାର ଦିଶୁଥିଲା ଯେ। ଆଉ ଏଟା ଫୁଲ୍ ମାନେ ସେଟିଂ କରି ସାରିଲିନ ଅଲରେଡ଼ି। ତ କାଣା କର୍ମା କି, ତ ଚାଲୁନ୍ ଏବେ ଛୁଆକେ ଆନ୍ମା ଆଉ ଶୁଆମା ଆଉ ସେଲିବ୍ରେସନ୍ କର୍ମା। ଆଉ ଟାଇମ୍ ହେଇଗଲାନ ଆମକୁ 3:30। ତ ଆପଣମାନେ ଜାଣିଥିବେ, 2:30ରୁ ଷ୍ଟାର୍ଟ କରିକରି 3:30 ହେଇଗଲା ଭାଇ। କେତେ ଲେଟ୍ ହେସି ଖାଲି ଦେଖ, ଏନ୍ତା କରବାଟା ବି ସାଦା କଥା ନାଇଁସେ। ଦେଖୁନ୍, ଆଉ ଏତେ କରବାର୍ ଲାଗି ଆମକୁ 1 ଘଣ୍ଟା ଲାଗିଗଲା ଭାଇ। କାମ୍ ଧାମ୍ ଛାଡ଼ି କରି 1 ଘଣ୍ଟା ଟାଇମ୍ ଦେବାର୍ଟା ବି ସାଦା କଥା ନାଇଁସେ। ଛୁଆର୍ ଲାଗି ଆକ୍ଚୁଆଲି ଟାଇମ୍ ଦଉନ୍, ଟୁକେଲ୍ ହଉ ୟା ପିଲା ହଉ, ଆପଣଙ୍କର କିଛି ନାଇଁ। ଲୋକମାନେ ଭାବସନ୍ କି ମୋର୍ ତ ଟୁକେଲ୍ ଆର୍ ମୁଇଁ ତାର୍ ଲାଗି କାଣା କରମି, ପିଲା ହେଇଥିଲେ ବେଲେ କିଛି ଗୁଟେ ହସି ଖୁସିରେ କିଛି ଗୁଟେ କରମି ବୋଲି, ହେନ୍ତା କିଛି ନାଇଁ, ସବୁ ସମାନ ଏ। ତ ମୁଇଁ ଟୁକେଲ୍ ପାଇକରି କାଣା ଖୁସି ନାଇନ କେଁ? ଟୁକେଲ୍ ପାଇକରି ମୁଇଁ ତ ସେଲିବ୍ରେସନ୍ କରୁଛେଁ, ଆପଣ ବି କରୁନ୍। ସବୁ ସମାନ ଏ, ହେନ୍ତା କିଛି ଭାବବାର୍ କିଛି ନାଇନ। ତ ଆପଣଙ୍କର ହିଁ ଔଲାଦ୍ ଏ, ଆପଣଙ୍କର ଛୁଆ ଯାଣା ବି କରବେ, କାଲକେ ଆପଣଙ୍କର ହିଁ ନାଁ ରଖବା ସେ। ତ ତାର୍ ଲାଗି ହିଁ କିଛି କରୁନ୍। ଆଉ ଆଗକେ ମୁଇଁ ଯାହା ବି କରମି କି, ମାନେ ଯେନେ ପଢ଼ାମି, କେନେ କାଣା କରାମି, ସବୁ କିଛି ଆପଣଙ୍କର ସାଙ୍ଗେ ସେୟାର କରମି। ଦେଖବେ ମୁଇଁ କାଣା କମି କରମି, କାଣା ନି। ଯାହା ହେବା ମୋର୍ ଦ୍ୱାରା, ମାନେ ଯାହା ହେବା ମୋର୍ ଦ୍ୱାରା ମୁଇଁ ତାହା କରମି। ନି ହେଲା ଜିନିଷ କରିପାରମି କେଁ ଭାଇ? ଯେତେ ହେବା ହେତେ କରମି, ଯେତେ ଶକ୍ତି ସେତେ। ଆଉ ଯେନ୍ ମାନେ ବି କହେସନ୍ କି ଆମର ମାନେ ପିଲା ହେଇଥିଲେ ଭଲ୍ ହେଇତା, ତ କେଁ ଗ୍ୟାରେଣ୍ଟି ଅଛେ କେଁ ଭାଇ? ପିଲା ହେଲେ ହିଁ ତମକୁ ଭଲ୍ କରି ରଖବା, ଭଲସେ ରହେବ, ମାନେ ସବୁ କିଛି। କାଣା ପିଲାର କିଛି ଖରାପ୍ ଗୁଣ୍ ନାଇନ କେଁ ଭାଇ? ପିଲା ହଉ, ଟୁକେଲ୍ ହଉ, ସବୁ ସମାନ ଏ। ହେ ପିଲା ବି ତୁମକୁ ବଦନାମ କରି ପାରବା ଚାହିଁଲେ, ଆଉ ହେ ଟୁକେଲ୍ ବି ଚାହିଁଲେ ତୁମକୁ ବଦନାମ କରି ପାରବା। ନିଜର ଔଲାଦ ନିଜେ ଭଲ୍ କରି ପାରଲେ ସବୁ କିଛି ସମାନ ଏ, ସବୁ କିଛି ଠିକ୍ ଏ। ତ ଆମେ ବି ତ ଇ ଦୁନିଆକେ ଆଇଛୁଁ ଗୁଟେ ମାନେ ନାରୀ ଲାଗି ଏ, କି ନାଇଁ ସେ? ନହେଲେ ଆମେ କାଣା ଇ ଦୁନିଆରେ ଥିତା କି ମୁଇଁ ଆପଣଙ୍କର ସାଙ୍ଗେ କଥା ଲାଗୁଥିତି କି ଆପଣ ମୋର୍ ସାଙ୍ଗେ ଦେଖୁଥିତେ ମୋର୍ ଭିଡ଼ିଓ? ଏନ୍ତା କଥା। ତ ହେ ମା ଲାଗି, ହେ ନାରୀ ଲାଗି ଏକା ଆମେ ଇ ଦୁନିଆକେ ଆଇଛୁଁ। ତ ନାରୀ ଗୁଟେ ପାଲବାର୍ ଲାଗି କାଣା ଖରାପ୍ ଅଛେ କେଁ? ସେଥିର୍ ଲାଗି ଆପଣମାନଙ୍କୁ ସମକୁ ଗୁଟେ ମୋର୍ ଛୁଟିଆ ଅନୁରୋଧ ଯେ କମେଣ୍ଟ ମାଧ୍ୟମରେ ଜଣାବେ ଯେ ମୁଇଁ ଆକ୍ଚୁଆଲି ରାଇଟ୍ କହୁଛେଁ ୟା ରଙ୍ଗ କହୁଛେଁ। ତ ଫାଇନାଲି ଆମର୍ ସେଟିଂ ହେଇଗଲାନ ଅଲରେଡ଼ି। ଏବେ ନିନିକେ ଶୁଆମା। ଦେଖୁନ୍ କେନ୍ତା କରିଛୁଁ ଯେ କମେଣ୍ଟରେ ଜଣାବେ, ଭଲ୍ କରିଛୁଁ କି ଖରାପ୍ କରିଛୁଁ ଯେ। କିଛି କଥା ନାଇଁ, ଯାହା ବି ହେଲା ଭାଇ, ଆମର୍ ଦ୍ୱାରା ଆମେ ତାହା କରିଛୁଁ। ମୋ ଧନ ରେ, ମୋର୍ ସୁନା ମୋର୍ ଗିରି। ଦେଖୁଛନ୍ ତ କେନ୍ତା ଯେ ଧନ ସୁନା ମାଲି ହଉଛେ ଆମର୍ ନିନି। ସୁନା ମାଲି ଗୋ, ମୋର୍ ସୁନା ମାଲି ଗୋ, ମୋର୍ ଧନ ମାଲି ଗୋ, ଜଲ ଧନ ଧନ ଧନ। ଦେଖ ଧନ ଧନ। ଦେଖ ଗୋ, ଦେଖ। ଓ ଧନ କେ ଦେଖ। ସୁନା ବୋଲି ଦେଖ ରେ, ଦେଖ। ମା, ଦେଖିପାରୁଥିବେ, ମୋର୍ ମା ଶୋଉଛେ, ଦେଖିଏ। ଘିର୍ ଘିର୍ ଗେ, ଘିର୍ ଘିର୍। ଘିର୍ ଘିର୍, ଘିର୍ ଘିର୍। ତ ଦେଖ, ନିନିକେ ଶୁଆଲା ପରେ ନିନି କେନ୍ତା ଦିଶୁଛି ଯେ, ଏ ମା ଗୋ, ମାରେ, ମାରେ, ମାମା, ଏ ମା, ଏ ମା, କାଁ କରୁଛୁ ଗୋ ମା? ଆମର୍ ନିନିକେ 2 ମାସ ହେଇଗଲା। ଝିଲ୍ ଝିଲ୍ କରିଦେ, ଝିଲ୍ ଝିଲ୍ କରିଦେ। କରିଦେ, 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 କରିଦେ ମା, କରିଦେ। ଟାଟା, ଟାଟା କରିଦେ, ଟାଟା କରିଦେ। ଏ ମା, ମୋର୍ ମା ରେ, ମୋର୍ ମା ରେ ଇଟା। କେଁ ଲାଗୋ? ଟାଟା କରି ଜାନଲା ନ ରେ, ଆମ ଟାଟା କରି ଜାନଲା ନ ରେ। ଏ ନନି। ଟାଟା କରିଦେ ବେଟା, ଟାଟା କରିଦେ। ହଁ, ବାପାକେ ଟାଟା। ହାଏ କରିଦେ। ଏ ମା। ଏ ମା। ଆ, ଆ, ବୋଲି ଯିମା, ଆ। ଆ, ଆ, ଯିମା। ଆ, ଯିମା, ଆ। ଆ, ବୁଲି ଯିମା। ଆ। ଖେଲି ଦେ, ଖେଲି ଦେ ମା, ଖେଲି ଦେ, ଖେଲି ଦେ। ଆମ ନନି କାହିଁ ଗଲା ରେ, କାହିଁ ଗଲା ରେ? କାହିଁ ଗଲା ଗା ଆମ ନନି ଗା? ଝାନ୍ସୀ କାହିଁ ଗଲା ରେ? ଝାନ୍ସୀ ଯେ ରେ। ହେଁ? ମୋର୍ ଗୁଞ୍ଜନ କାହିଁ ଗଲା ରେ, ଗୁଞ୍ଜନ ଯେ ରେ? ଏ ମା, ଇଆଡ଼େ ଦେଖି ଦେ ଗୋ, ଇଆଡ଼େ ଦେଖ ତ ମା। ବାପାକେ ଡାକି ଦେ। ଗୁଞ୍ଜନ। ଏ अब ନୟା ରେ, ନୟା ରେ। ଗୁଞ୍ଜନ। ଆ, ନୟା, ନୟା। ଲାଗୋ। ଏ ବୁଆ, କାଁ ହେଲା ଗୋ? କାଁ ହେଲା ଗୁଞ୍ଜନ? ଗୁଞ୍ଜନ, କାଁ ହେଲା ମା? କାଁ ହେଲା? ହାଏ କରିଦେ, ସବକୁ ହାଏ କରିଦେ। ହାଏ କରିଦେ, ହାଏ କରିଦେ, ହାଏ କରିଦେ, ହାଏ କରିଦେ। ଦାଦା ସାଙ୍ଗେ ବୁଲି ଯିବୁ, ବୁଲି ଯିବୁ। ନେଇ ଆସ, ନାନୀକେ ନେଇ ଆସ, ଦେଖି ଆସ। ହାଏ କରିଦେ ମା, ହାଏ କରିଦେ ସବକୁ। ଝାନ୍ସୀକେ ଦେଖି ଆସ। ଆଦେ, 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 ଡାକି ଦିଅ, ଡାକି ଦିଅ। ଏ ମା, କାନ୍ଦି ଦେଲା ରେ ମା, କାନ୍ଦି ଦେଲା ରେ ମା। Linda, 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 Linda. କେନ୍ତା କରଛ ରେ? ଲିଣ୍ଡା, ଲିଣ୍ଡା। କ୍ୟା ହୁଆ ରେ? ଝାନ୍ସୀ, ଝାନ୍ସୀ। ହଁ। ହଁ। ଆରେ ଝାନ୍ସୀ। ଟିଙ୍ଗ ଡାଙ୍ଗ ଡି ଡାଙ୍ଗ, ଟିଙ୍ଗ ଡାଙ୍ଗ ଡି ଡାଙ୍ଗ। ଟିଙ୍ଗ ଡାଙ୍ଗ ଡି ଡାଙ୍ଗ। ଏ ଇଆଡ଼େ ଦେଖ ରେ, ଇଆଡ଼େ ଦେଖ, ଗୁଞ୍ଜନ, ଇଆଡ଼େ ଦେଖ, ସିଧା ଦେଖ। ହଁ। ହଁ, ବଢ଼ିଆ ଦେଖୁଛୁ ବୋ, ଫଟୋ ଉଠା ବୋଲେ ବଢ଼ିଆ ହଉଛେ। ହଁ, ଆମର ନିନି କେନ୍ତା ଫଟୋ ଉଠା ଦେଖ। ହଁ ମା, ହଁ, ଏକ ନମ୍ବର ମା। ହଏ, ହଏ, ହଏ କରିଦେ ସବକୁ। ଏବେ ଚାଲୁନ୍ ଫଟୋ ଫୁଟା ଟିକେ ହେମା। ପଙ୍ଖା ନି ଚଲାବାରେ ଗରମ ଲାଗିଯାଉଛି ପୁରା। ଝାନ୍ସୀ, ଝାନ୍ସୀ। ଛିକି ଦେଲୁ ମା, ଛିକି ଦେଲୁ, ଛିକି ଦେଲୁ କାଙ୍କୁ? ଆସ ତ ଗୋ। ମୋର୍ ମା ମୋର୍ ବାପାଟା ବସିଛନ୍। ଆର୍ ପଇସା ଦଉଛନ୍। ହଁ। ଇଆଡ଼େ, ଇଆଡ଼େ ଦେଖ। ଏ ଝାନ୍ସୀ। ଝାନ୍ସୀ। ଦେଖ, ମତେ ଦେଖ, ଦାଦା। ଦାଦା, ଦେଖ, ମତେ ଦେଖ, ହଁ। ଗୁଞ୍ଜନ। ଆମ ନିନି କାର ସାଙ୍ଗେ ବସିଛେ ଗା? ଦାଦା ସାଙ୍ଗେ, ଦିଦି ସାଙ୍ଗେ। ଦେଖ, ଦେଖ। ଦେଖ, ଦେଖ, ଦେଖ। ଖୋଜୁଛେ, ତାର ଦିଦିକେ ଖୋଜୁଛେ, ଦେଖି ପକ, ଦେଖ, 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 ଦେଖ। କେନା ଗଲା, କେନା ଗଲା? ମା, କେନ୍ ଆଡ଼େ ଦେଖୁଛୁ, କେନ୍ ଆଡ଼େ ଦେଖୁଛୁ? ଆ, ବୁଲି ଯିମା, ଆ। ଆ, ବୁଲି ଯିମା, ଆ, ଆ, ଆ। ତାର ମା ସାଙ୍ଗେ ଖେଲୁଛେ। ଗୁଞ୍ଜନ। ଏ ଗୁଞ୍ଜନ। ଏ ଆକୁ, ଆକୁ। ଆମର୍ ଗୁଞ୍ଜନ ଶୁଇଥିଲା, ଆର୍ ଏବେ କେନ୍ତା ଖେଲୁଛେ ଦେଖ। ନା ମା। ଖେଲି ଦେ ମା, ଖେଲି ଦେ। ହଁ। ଓ, ହସି ଦେ, ହସି ଦେ, ହସି ଦେ, ହସି ଦେ, ହସି ଦେ। ଇ, ଲକା, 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 ଲକା। ଲକା, ଲକା କରୁଛି। ଲକା, ଲକା, ବୃଥା ଲକା। ଚଲ। ଇ, କାଁ ହେଲା? ମୁହଁ ନି ଦେଖୁ। ହେ, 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 ଆଇଲା। ହସି ଦେ ଟିକେ, ହସି ଦେ, ହସି ଦେ, ହସି ଦେ, ହସି ଦେ। ଏ ନିଆ ରେ, ଆରେ। ଆ ଯିମା, ଆ ଯିମା। କଥା ହବା। ଆ ପଲା, ପଲା, ପଲା। କିଏ ଗଲା ରେ? ଝାନ୍ସୀ ରେ। ଆ ଯିମା, ଆ ଯିମା। ହସି ଦେ, ହସି ଦେ, ହସି ଦେ, ହସି ଦେ। ନିନି। ଆରେ। ଆରେ, ଦେଖ, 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 ଦେଖ। ଏ ଗୁଞ୍ଜନ, ଇଆଡ଼େ ଦେଖ ତ ଗୁଞ୍ଜନ। ତ ଆମେ ଇଟା ନନି ସାଙ୍ଗେ ଅଛୁଁ, ଆରୁ ତାର୍ ମା ଫେର୍ ଗୁଟେ ଡେକୋରେସନ୍ କରୁଛେ, ସେଟା ଦେଖାମା କାଣା କାଣା ଡେକୋରେସନ୍। ଦୁଇଟା କର୍ମୀ ଡେକୋରେସନ୍ ବୋଲଛେ, ଗୁଟେ କର୍ମୀ ଡେକୋରେସନ୍ ବୋଲଛେ ହୋ, ସେ କରୁ, ଆମେ ଦେଖମା। ଆମେ ନନି ଗୁଟେ ପାଇକ୍ କରିଥିସି, ସେ ଡେକୋରେସନ୍ କରିସାରିଲା ପରେ ଆପଣଙ୍କୁ ଦେଖଉଛେ। ଅଣ୍ଡା ବାଲା ଗୁଟେ ଡେକୋରେସନ୍ କରି ସାରିଲୁ ନ। ଏଇଟା ଦେଖ, ଚାଲ। ଆନ ନିନି, ଆନ, ଶୁଆମା ଆନ। ଫାଇନାଲି ଅଣ୍ଡାରେ କେନ୍ତା ହେଇଛେ ଦେଖୁନ୍। ରେଡି। ଗୁଞ୍ଜନ। ରେଡି ହେଲା। ହଁ, ଏ ଗୁଞ୍ଜନ। ରେଡି। ମୁଡ଼କେ ଛାଟ କର। ମୁଡ଼କେ ଛାଟ କର। ଫାକି ନି ଲାଇଟ୍ ତ। ରେଡି। ଇ ଗୁଞ୍ଜନ। ହେଲା। ହେଲା କେ ରେ ଗୁଞ୍ଜନ? ଗୁଞ୍ଜନ, ଦେଖିଦେ ମା, ଦେଖିଦେ। ଅଣ୍ଡା ଫଟେଇ ଦେବୁ, ଖାଇଦେମା। ହୋଇ, ହୋଇ। ଅଣ୍ଡା, ଅଣ୍ଡା, ଖାଇବୁ ପଣ୍ଡା। ଝାନ୍ସୀ। ଆମର୍ ନିନି ଅଣ୍ଡା ବାଲି ହେଇଗଲା ରେ। ଅଣ୍ଡା। କାଁ କରୁଛୁ କା ନନି? ଦାଦା ସାଙ୍ଗେ ଶୁଇଛୁ କେଁ? କ୍ୟା କରୁଛୁ ଗୋ? ଦାଦା ସାଙ୍ଗେ ଶୁଇଛୁ କେଁ? ଇଆଡ଼େ କର, ଇଆଡ଼େ କର। ଗୁଟେ ଡେକୋରେସନ୍ ସରଲା, ଆଉ ଗୁଟେ ଡେକୋରେସନ୍ କର୍ମା। ପୁରା ଗରମ ଲାଗିଯାଉଛେ ଭାଇ, ପଙ୍ଖା ଫୁଙ୍ଖି ନି ଚଲାବାର୍ ଯେ। ଟମାଟର ଦେବା ନା ନାନୀ, ଏବେ ଟମାଟର ବିକମା ଗୋ, ଏବେ ଟମାଟର ବିକମା। ଫାଇନାଲି ଟମାଟର ବାଲା ବି ଡେକୋରେସନ୍ ହେଇଗଲା। ଆଉ କେନ୍ତା ତାର୍ ଦାଦା ସାଙ୍ଗେ ଶୁଇଛନ୍ ଦୁଇ ଭାଇ ବହେନ୍, ଆଉ କେନ୍ତା ହସି ମଜାକରେ ଅଛନ୍ ଦେଖ। ଆମର୍ ନିନି ଟମାଟର ବାଲି ବି ହେଇଗଲା, ମଜା ଲାଗୁଛେ ଦେଖବାର୍ ଲାଗି, ଆଉ ବହୁତ ସୁନ୍ଦର ହେଇଛେ। ହେଇଗଲେ ଆମର ଗୁଞ୍ଜନ, ଗୁଞ୍ଜନ, ଏ ଗୁଞ୍ଜନ। ତ ଭିଡ଼ିଓଟା ଏତ୍କି ଥିଲା। ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଭଲ୍ ଲାଗଲା ଭିଡ଼ିଓକେ ଲାଇକ୍ କରବେ, ଆଉ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ରେ ଭେଟମା, तब तक के लिए जय हिंद, वंदे मातरम।